ସମ୍ବଲପୁରୀ ଖବରକେ ଆପଣମାନକୁ ସ୍ୱାଗତ କରୁଛେଁ। ମୁଇଁ ବିଷ୍ଣୁବର୍ତ୍ତୀ, ସମସ୍ତଙ୍କୁ ଜୁହାର। ବରଗଡ଼ ଜିଲ୍ଲା ପଦ୍ମପୁର ଅଞ୍ଚଳରେ ଆଜି କଲେକ୍ଟର ଅଫିସ ଚାଷୀ ଭାଇମାନେ ତାଲା ପକେଇଥିବାର ଜଣାଯାଉଛି। ଚାଷୀମାନଙ୍କ ଇନ୍ସୁରାନ୍ସ ନାଇଁ ମିଲବାରୁ, ଛେଡ଼ ନାଇଁ ହେବାରୁ ଚାଷୀ ଭାଇମାନେ ଇନ ଆଜି ରେଲି କରିଛନ୍। ଆସୁନ୍ ଦେଖମା ଇ ଖବର ନେ ଚାଷୀ ଭାଇମାନେ କାଣା କହୁଛନ୍। ଆମକୁ ଶୃଙ୍ଖଳିତ କମ୍ପାନୀନୁ ଆମର ଇନ୍ସୁରାନ୍ସ ପଇସା ଦିଲେଇ ଦଉନ୍ ଏବଂ ଇନ୍ସୁରାନ୍ସ କମ୍ପାନୀକେ ଆରେଷ୍ଟ କରୁନ୍। ବରଗଡ଼ ଜିଲ୍ଲାରୁ ଇନ୍ସୁରାନ୍ସ କମ୍ପାନୀକେ ଖଦାଡ଼ା ଯାଉ, ବନ୍ଦ କରାଯାଉ ସେ କମ୍ପାନୀକେ। ଏନ୍ତା ଦଲାଲ କମ୍ପାନୀ ଆମକୁ ଦରକାର ନାଇଁନ। ଆମେ ମାନେ ତିନିଟା ଚାରିଟା ଦାବି ରଖିଛୁଁ। ପ୍ରଥମ ଦାବି ହଉଛେ, ସରକାର ଯେନ୍ ପ୍ରକାରର ସମସ୍ୟା ଅଛେ, ସେ ସମସ୍ୟାକେ ପ୍ରତ୍ୟେକ 7 ଦିନରେ ଥରେ ଥରେ ଫଲୋ ମିଟିଂ କରାଯାଉ। ଇଟା ହଉଛେ ଆମର ପହେଲା ଦାବି। ଗୁଟେ କମିଟି କରାଯାଉ, ସେମାନଙ୍କର ପଇସା ଆଜି ତୁରନ୍ତ ସବୁ ଚାଷୀଙ୍କର ଆକାଉଣ୍ଟରେ କାଉଣ୍ଟ ହଉ। ଯଦି ନାଇଁ ପଡ଼ବା, ଆନ୍ଦୋଳନ ଜାରି ରହେବା। ତାହାକୁ ଶାସନ କରବାର ଅଛେ ଆମେ। ସେମାନେ ବି ଆମର ସାଙ୍ଗେ ଖରାଥି ବସୁନ୍, ଆମର ସାଙ୍ଗେ ଆମେ ଏଇ ସଂକଳ୍ପ ନେଇକି ବସବାର ଅଛେ। ଆର୍ ଯେନ୍ ମାନକେ ଭୋକ ଲାଗଲାନ, ସଂଗଠନ ଖାଇବାର ବ୍ୟବସ୍ଥା କରିଛେ, ଯେନ୍ ଖାଇବାର ବ୍ୟବସ୍ଥା ହେଇଛେ, ଆପଣ ମାନେ ପୋଷେ ଚାଉଲ ଧରିକିରି ହେଇଛନ୍, ସେତୁ ଡାଲମା ତିଆରି କରାହେଇଛେ। ଇ ସଂଗଠନ କୌଣସି ଠାନୁ ହାତ ପତେଇକିରି ନାଇଁ ମାଗି, ଚାଷୀ ମାନଙ୍କର ମୁଠି ଭିକ୍ଷାରେ ରୋଷେଇ ବ୍ୟବସ୍ଥା ହେଇଛେ। ଯେନ୍ ଭାଇ ମାନକେ ଭୋକ ଲାଗୁଛେ, ଯାଇକିରି ଖାଇକିରି ପଲେଇ ଆସୁନ୍, ଫେର୍ ବସୁନ୍। ଲଢ଼ମା, ଲଢ଼ୁଥିମା, ଲଢ଼ି ଲଢ଼ିକିରି ଜେଲ୍ ଯିବାର୍ ଲାଗି ପ୍ରସ୍ତୁତ ଅଛୁ, ଫାଶୀ ଦେବାର୍ ଲାଗି ପ୍ରସ୍ତୁତ ଅଛୁ, ଧନ୍ୟବାଦ। ଚାଷୀକେ ଧନ୍ୟବାଦ ଆଜ୍ଞା। ଭତ୍ତା ବି ଦିଆଯାଉ, ଆଉ ଇନ୍ସୁରାନ୍ସ ବି ଆମକୁ ଦିଆଯାଉ। ଚାଷୀର୍ ଲାଗି 200 ୟୁନିଟ୍ ବିଜଲୀ ବି ଫ୍ରି କରିଦଉ। ଦିଲ୍ଲୀ ଯେନ୍ତା କରିଛେ ଆମକୁ, ପଞ୍ଜାବରେ ଯେନ୍ତା କରିଛେ, ଆମାଜନ ଆମେ କରିଛେ, ସେଟା ବି ଆମକୁ ସୁବିଧା ଦଉ, ପାନି ସୁବିଧା ଦଉ ଆମକୁ, କରେଣ୍ଟ ବି ସବସିଡି ଆମକୁ ଦଉ। ହେଟା ଏତ୍କି କହିକିନା ଆମେ ଚାଷୀ ମାନେ କହୁଛୁ। ଏଟା ରାଜି ନାଇଁ ହେବେ, ଆଗାମୀ ଦିନ୍କେ ଫେର୍ ଦଖଲ କର୍ମୁ। ଆମର ଏକତା ଆମର। ଏବଂ ଆଜି ନିର୍ଣ୍ଣାୟକ ଲଢ଼େଇର ନିଷ୍ପତ୍ତି ନେଇକରି ଆମେ ଆଇଛୁ। ଆମର ଲାଗି ଯେନ୍ ଅସୁବିଧା ଆଉଛେ, ସେଟା ଇ କେନ୍ଦ୍ର ସରକାର ଏବଂ ରାଜ୍ୟ ସରକାରର ଯେନ୍ ତ୍ରୁଟିପୂର୍ଣ୍ଣ କୃଷି ନୀତି ଆଉ ଯେନ୍ କମ୍ପାନୀ ନୀତି, ଇଟାର ଉପରେ ଆପଣ ବର୍ତ୍ତମାନ ଆଲୋଚନା କରବାର ଅଛେ, ଚିନ୍ତନ କରବାର। ଦେଖିପାରୁଥିବେ, ଚାଷୀ ଭାଇମାନେ ନିଜର ଆନ୍ଦୋଳନ କରି ଚାଲିଛନ୍। ଯେନ୍ଟା ଇନ୍ସୁରାନ୍ସ ନାଇଁ ପଡ଼ବାରୁ ଇନ ବ୍ଲକ ଅଫିସ, କଲେକ୍ଟର ଅଫିସ, ଏନ୍ତା ବହୁତଟେ ଅଫିସ ମାନେ ଘେରୁ କରିଛନ୍, ତାଲା ପକେଇଛନ୍, ଆପଣମାନେ ଦେଖିପାରୁଥିବେ। ଇ ଆନ୍ଦୋଳନରେ ଚାଷୀ ଭାଇମାନେ ବହୁତ ସଂଖ୍ୟା ଯୋଗ ଦେଇଥିଲେ। ରାମାୟଣକେ ପଢ଼ିଥିଲେ, ରାମଚରିତ୍ରକେ ଦେଖିଥିଲେ। ଆଜ୍ ଯେନ୍ କଥା କହୁଛନ୍, ଆମର ଯେନ୍ ଉପନିର୍ବାଚନ ହେଲା, ତିନିଟା ବ୍ଲକକେ ଦିଆଗଲା, ଇନ୍ସୁରାନ୍ସ ପଇସା ଦିଆଗଲା।